ଗାଇସ୍, ଆମେ ଏବେ ରେଡି ରଥଯାତ୍ରା ଦେଖି ଯିବା ଲାଗି। ନମସ୍ତେ। ତାଲି ବଜା ଦେ, ତାଲି। ହେଲୋ ମୋର YouTube family, welcome to my YouTube channel Prem Anil family blog. ଜୁହାର ସବକେ, ଆପଣମାନେ ଆଶା କରୁଛେଁ ଭଲ୍ ଥିବେ। ଆମେ ଯାଉଛୁଁ ଆଜି ରଥଯାତ୍ରା ଦେଖବାର୍ ଲାଗି, ଯେନ୍ତାକି ମୁଇଁ ମୋର୍ ଲାଇଫ୍ର ଫର୍ଷ୍ଟ ଟାଇମ୍ ଦେଖବାର୍ ଲାଗି ଯାଉଛେଁ ରଥଯାତ୍ରା। ମୋର୍ ହଜବେଣ୍ଡ ଯାଇଥିଲେ ଗୁଟେ ସାଇଡ଼୍ ଦୁକାନକେ, କାଇନା ଘରେ ପରିବା ନାଇଁ ଥାଇ ତ ଆଣିଦେବାର୍ ଲାଗି। ଆଉ ଆମେ ଇଟା ମା ପୁଅ ଯାକ ଇଟା ରେଡି ହେଲୁ ଆଉ ଇଟା ବସିଛୁଁ। ଆଉ ବାବୁକେ ମୁଇଁ ଇନ ରେଡି କରିଦେଇଛେଁ, ଆଉ ମୁଇଁ ଇଟା ପାନି ବୋଟଲ୍, ବାବୁର ପ୍ୟାଣ୍ଟ ଫ୍ୟାଣ୍ଟ ସବୁ ଇଠି ରଖି ପକଉଛେଁ, କାଇନା ବାବୁକେ ମୁଇଁ ନାଇଁ ପିନ୍ଧେବା ଆଜି ପ୍ୟାମ୍ପର୍ସ, କାଇନା ବେଶୀ ସମୟ ସେନେ ନାଇଁ ରହୁଁ। ବର୍ଷା ପାଗ ଟିକେ କରିଛେ ଆଉ ଗରମ ବି ବେଶୀ ଲାଗୁଛେ, ହେଥିଲାଗି କାଳେ ବର୍ଷା ହେଇଯିବା ବୋଲେ ଅସୁବିଧା କରି କରି ଏକା ଯିମୁ ଆଉ ସାଙ୍ଗେ ସାଙ୍ଗେ ପଲେଇ ଆଇମୁ ବୋଲିକରି ହିଁ ଟିକେ ମାନେ ବାବୁକେ ମୁଇଁ ପ୍ୟାମ୍ପର୍ସ ନାଇଁ ପିନ୍ଧେଇ କରି ଏଠି ମୁଇଁ ବାବୁକେ ପ୍ୟାଣ୍ଟ ଦୁଇ ଘର ଦେଇଛେଁ। ଆଉ ଦେଖୁଛନ୍, ଆମେ ଏଇନେ ଅପେକ୍ଷା କରୁଛୁଁ, ବାବୁ ହେଇଯାଇଛେ ରେଡି। ଆଉ ବାବୁ ଯଦି ରେଡି ହେଇଯିବା ନା, ଅପେକ୍ଷା ନାଇଁ କରେ, ସାଙ୍ଗେ ସାଙ୍ଗେ ଗାଡ଼ି ବଗବା ଲାଗି ଇଚ୍ଛା କରସି। ଆଉ ତାର୍ ବାପା ସାଙ୍ଗେ ତ ଆପଣମାନେ ବହୁତ ଭିଡ଼ିଓରେ ଦେଖିଥିବେ, ବହୁତ ଇଚ୍ଛା କରସି ତାର୍ ବାପା ସାଙ୍ଗେ ଗାଡ଼ିରେ ବୁଲି ଯିବା ଲାଗି। ମୁଇଁ ବି ଇନ ବସିଛେଁ, ୱେଟ୍ କରିଛେଁ, ତାର୍ ଯେନ୍ ରକମ୍ ମାନେ ସବୁ ଏଇଠି ବସିକିନା ମୁଇଁ ତାକେ ଦେଖୁଛେଁ। ମୋର୍ ହଜବେଣ୍ଡ ଆସି ଯାଇଥିଲେ, ଆଉ ଆମେ ବାହାରି ପଡ଼ିଥିଲୁ ରଥଯାତ୍ରା ଲାଗି। ଆଉ ଦେଖୁଛନ୍ ତ, ରାସ୍ତାରେ ଯାଉଛୁଁ, ପାଗ ବି କେନ୍ତି ଅଛେ ଆପଣମାନେ ଦେଖୁଛନ୍, ପୁରା ବର୍ଷା ପାଗ ହେଇଛେ। ମତେ ବି ଡର ଲାଗୁଥିଲା, କାଇନା ଆମେ ଯଦି ଯାଉଛୁଁ ବର୍ଷା ଫର୍ଷା ହେଇଯିବା ଯଦି ଅସୁବିଧା ବୋଲି। ଆଉ କହେସନ୍ ରଥଯାତ୍ରାରେ ବର୍ଷା ହେଲେ ଭଲ୍ ବୋଲି କରି, କିନ୍ତୁ କେତେ ଦୂର ସତ୍ କି କାଣା ମୁଇଁ ତ ହେନ୍ତା ନାଇଁ ଜାନେ। ଆଉ ମୁଇଁ ଆସି ପହଞ୍ଚି ଯାଇଛେଁ ଦେଖୁଛନ୍ ଉତ୍କିଲା ଟାଉନରେ। ଆଉ ଏଇଟା ଦେଖିଲି ଯେତେବେଳେ ଫାଷ୍ଟରୁ ହିଁ ସବୁ ଛୁଆମାନଙ୍କର ଖେଲଣା ମାନେ ବସିଛେ, ଆଉ ଏଇଟା ସବୁ ମାନେ ମିଠା ଫିଠା ଆଉ ଯେତ୍କି ଛୋଟ୍ ଛୋଟ୍ ମାନେ ଦୁକାନ ମାନେ ସବୁ ଷ୍ଟଲ୍ ଲାଗିଛେ। ଆଉ ମୁଇଁ ଭାବି ନାଇଁ ଥାଇ କି ଏନ୍ତା ଛୋଟ୍ ଛୋଟ୍ ଷ୍ଟଲ୍ ବି ଲାଗିଥିବା ଆଉ ଏତେ ସୁନ୍ଦର କରି ମାନେ ଏନ୍ତା ହେଇଥିବା କହିକରି। କାଇନା ଗାଇଜ୍, ମୁଇଁ ମୋର୍ ଲାଇଫ୍ରେ ଫର୍ଷ୍ଟ ଟାଇମ୍ ମୁଇଁ ରଥଯାତ୍ରା ଦେଖବାର୍ ଲାଗି ଆସିଛେଁ, ସେ ବି ବାବୁର ବାହାନାରେ ଆଜି ମୁଇଁ ଆସିଛେଁ। ମତେ ଏତେ ବର୍ଷା ହେଲା ପରେ ବି, ମୁଇଁ ଏତେ ବଡ଼୍ ହେଇଗଲି, କେବେ କେନ୍ତା ରଥଯାତ୍ରା ହେଇଥି, କେନ୍ତା ଟାଣସନ୍, କାଣା, କେନ ବସି, କିଛି ବି ନି ଜାଣେ। ତ ଆମେ ବସି ଆସିଥିଲୁ ଯେନ ରଥଯାତ୍ରା ମାନେ ହଉଛେ, ଆଉ ଉତ୍କେଲାର ଜଗନ୍ନାଥ ପଡ଼ା। ଇଏ ହଉଛେ ଜଗନ୍ନାଥ ପଡ଼ାର ଗଲି। ଆଉ ଦେଖୁଛନ୍, ସବୁ ଷ୍ଟଲ୍ ଲାଗିଛେ। ଆମେ ନ ଆସବା ପୂର୍ବରୁ ବି ଲୋକମାନେ ଦେଖୁଛନ୍ କେତେଟେ ଭିଡ଼ ଅଛେ। ଆଉ ମୁଇଁ ବାବୁକେ ଧରିକରି ଯାଉଛେଁ, କାଇନା ଆଗକୁ ସେ ମନ୍ଦିର ଅଛେ ଆଉ ସମସ୍ତେ ସିଆଡ଼େ ଯାଉଥିଲେ ଆଉ ସିଆଡ଼େ ଲାଷ୍ଟ ଯାଏଁ ବି ଷ୍ଟଲ୍ ଅଛେ, ତ ଆମେ ଟିକେ ବୁଲି ଦଉଛୁ ଇନ। ଦେଖୁଛନ୍, ବହୁତ ଗ୍ୟାଦରିଂ ମାନେ ଧୀରେ ଧୀରେ ବଢ଼ି ଆସୁଛେ ନ, କାଇନା ଠିକ୍ ଟାଇମ୍ଟା ଏଟା। ଆଉ ମୁଇଁ ବି ଇନ ନିକେ ଦେଖୁଛେଁ କି ବାବୁ ଲାଗି କାଣା ନେମି, କାଣା ନାଇଁ କହିକରି। ଆଉ ମାନେ ଯାହା ଯାହା ଖାଇବାଟା ମାନେ ବସିଛେ ତ ଆପଣମାନେ ବି ଦେଖିପାରୁଥିବେ ନା, ଆଉ ଷ୍ଟଲ୍ ମାନେ ସବୁ ଲାଗିଛେ, ଚାଟ୍, ଗୁପଚୁପ୍ ଏଇଟା ମାନେ ସବୁ ଲାଗିଛେ। ଆଉ ଦେଖୁଛନ୍, ମୁଇଁ ଯାହାର ପାଖେ ଉତ୍କିଲା ଜଗନ୍ନାଥ ପଡ଼ା ପାଖେ ଯେନ୍ ଅଙ୍କଲ୍ ବସନ୍, ପାନିପୁରୀ ମାନେ ସେ ବିକସନ୍, ତାଙ୍କର ବି ଷ୍ଟଲ୍ ଇନ ଲାଗିଛେ। ମତେ ଦେଖିକରି ବହୁତ ଭଲ ଲାଗଲା କି ନାଇଁ, ମୁଇଁ ତ ଆଜି ପାନିପୁରୀ ଖାଇକରି ଯିମି। ଆର୍ ଯେବେ ବି ମୁଇଁ ଆଇସି, ଅଙ୍କଲ୍ଠୁ ଖାଇକିନା ଯାଏସି। ଇନେ ମୁଇଁ ବାବୁ ଲାଗି ଗୁଟେ ଡ୍ରମ୍ ଷ୍ଟିକ୍ ଇଟା ପଚରଉଛେଁ, ବାଜା ଗୁଟେ, କାଇନା ବାବୁ ସବୁବେଲେ ବାଜା ବଜଉଥିସି, ଯେନ୍ତା କି ଗୀତ୍ ଗୁଟେ ଅଛେ ନିକେ ରସ ଜାମୁ ଡାଲି ବୋଲିକରି, ସେ ଗୀତ୍ ବାଜା ବାଜଲେ ସେ ବି ବଜଉଥିସି। ଆଉ ମୁଇଁ ଇନେ ଖାଲି ପଚାରଲି କେତେ କାଣା ରେଟ୍, କିନ୍ତୁ ବହୁତ ରେଟ୍ କହୁଛନ୍। ଆଉ ଆମେ ଆଉ ଥରେ ପଛକୁ ଆଇଲୁ, ଦେଖୁଛୁଁ ମାନେ ଖେଲଣା ମାନେ, କାଇନା ଏନ୍ତା ଖେଲଣା ମାନେ ତ ଛୁଆମାନେ ମାନେ ଭାଙ୍ଗି ଭୁଙ୍ଗା ଦେସନ୍, ତ ବି ତ ଛୁଆକେ କିଣି ଏକା ଦେବାକେ ପଡ଼ବା। ବାବୁକେ ଧରିଥିଲେ ମୋର୍ ହଜବେଣ୍ଡ। ଦେଖୁଛନ୍, ଇନେ ଗୁଟେ ଖେଲଣା ଇନେ ଦେଖୁଛନ୍, କିନ୍ତୁ ଇ ଯେନ୍ ଖେଲଣା ନେକେ ବାବୁ ବିଲକୁଲ ହିଁ ନାଇଁ ପସନ୍ଦ କରି ଆର୍ ନାଇଁ ବି ଖେଲି ଜାନେ କହିକରି ନାଇଁ ନି। ଫେର୍ ଥରେ ମୁଇଁ ଆଉ ଗୁଟେ ବାଜା ଗୁଟେ ଜାଗାରେ ଅଲଗାରେ ପଚରାଲି, କାଇନା ସେମାନେ ବେଶୀ ରେଟ୍ କରୁଥିଲେ। ଆଉ ଇନେ ମୁଇଁ ପଚରେଇଛେଁ ଯେ କେତେ ରେଟ୍ କାଣା କହିକରି, ସେମାନେ ଟିକେ କମ୍ କହୁଥିଲେ ବୋଲେ ବାବୁ ବି ବଜେଇ କରି ଟିକେ ଖୁସି ହଉଥିଲା। ତାପରେ ଆମେ ଏଇନେ ଆସି ଆସ୍ଲୁ, ଫେର୍ ମୁଇଁ ଯେନ୍ କହୁଥିଲି ଅଙ୍କଲ୍ ପାନିପୁରୀ ଷ୍ଟଲ୍ ଲଗେଇଛନ୍ କହିକରି, ତାରି ଭିତରକେ ମୁଇଁ ପଲେଇ ଆଇଲି। ଦେଖୁଛନ୍ କେତେଟେ ଭିଡ଼ ହେଇଛେ। ଆଉ ମତେ ତ ପାନିପୁରୀ ନ ଖାଇକିନା ଗଲେ ଭଲ୍ ହିଁ ନି ଲାଗେ, ହେଥିଲାଗି ମୁଇଁ ଏଇନା ପାନିପୁରୀ ଖାଇବାର୍ ଲାଗି ପଶି ଯାଇଥିନି। ବାବୁକେ ଧରିଥିଲେ ଇନ ମୋର୍ ହଜବେଣ୍ଡ, କାଇନା ସିଏ ବି ପାନିପୁରୀ ଖାଇବାକେ ଇଚ୍ଛା କରୁଥିଲା। ଆଉ ମୁଇଁ ତାକେ କାଣା କଲି ନା, ନାଇଁ ଧରି ପାରି, କାଇନା ବେଶୀ ଭିଡ଼ ହେଇଥିଲା। ଆଉ ମୁଇଁ ଇନ ପାନିପୁରୀ ଖାଇବାଟା ମୋର୍ ଚାଲିଛେ। ଆଉ ବାକି ଲୋକମାନେ ବି ଦେଖୁଛନ୍, ଏନେ ଭିଡ଼ ଅଛେ। ଆଉ ଯେତେବେଲେ ଭିତରକେ ପଶଲୁ, ସବୁ କୀର୍ତ୍ତନ ଫୀର୍ତ୍ତନ କଲେ ମନ୍ଦିର ଭିତରେ। ଏଇଟା କାଣା ହଉଛି କହିକରି ମୁଇଁ ବି ନାଇଁ ଜାନିଥାଇ। ଆଉ ସବୁ ଯେ ଦେଖୁଛନ୍ ତ, ସବୁ ପୁରା ଭିଡ଼ ହେଇଯାଇଥିଲେ ଇନ। ଆଉ କେତେବେଳେ ଆଣସନ୍ ତାଙ୍କର କାମ ବୋଲେ କେନ୍ତା ତାଙ୍କର ପ୍ରୋସେସ୍ ତ ମୁଇଁ ନାଇଁ ଜାଣେ, କିନ୍ତୁ ଦେଖୁଛନ୍ ଇନ ଖାଲି ପଡ଼ିଥିଲା। ଆଉ ବହୁତ୍ ଲୋକ ଥିଲେ ଆଉ ବହୁତ୍ ମାନେ, ଦେଖୁଛନ୍ ତ ଭିଡ଼ ବେଶୀ ଅଛେ। ଆଉ ତାରି ଭିତରେ ଆମେ ମା ପୁଅ ଯାକ ଦେଖୁଛନ୍, ଦେଖୁଛୁଁ ଅନେଇକିନା। କାହିଁକିନା ଯେନ୍ ମାନେ ଲମ୍ବା ଲମ୍ବା ଲୋକ୍ ଥିଲେ, ମାନେ ସେମାନେ ଥିଲେ, ବାବୁ ବି ଦେଖୁଛେ କି କାଣା ବାଜା ଫାଜା ସବୁ ବାଜୁଥିଲା। ଆଉ ସିଏ ବି ଅନେଇ ଅନେଇ ଏପଟେ ସେପଟେ ଦେଖୁଥିଲେ। ତାପରେ ତାଙ୍କର ଯେନ୍ କାମ ଦେଖୁଛନ୍ ତ, ଯେନ୍ ପ୍ରୋସେସଟା ତାଙ୍କର ଅଛେ, ଯେନ୍ଥିର୍ ଲାଗି ସବୁ ଅପେକ୍ଷା କରୁଛନ୍, ସେ ସବୁ ଆରମ୍ଭ ହେଇଯାଇଥିଲା ନା। ଆଉ ବର୍ଷା ଇନ ଠୋପେ ଠୋପେ ପକଉଥିଲା, କାହିଁକିନା ଆମେ ଡରିକିନା ବର୍ଷା ପାଗ ଲାଗି ବାହାରି ଯିମୁ କହିକରି ବାହାରିଲୁ। ଆମେ ପାନିପୁରୀ ଖାଇଥିଲୁ ହଜବେଣ୍ଡ ୱାଇଫ୍ ଦୁଇ ଜଣ ଯାକ। ଆଉ ଏଠି ମୋର୍ ବହେନ୍ର ଲାଗି ମକା ଚିପ୍ସ ଟିକେ ଧରି ପକେଇଥିଲୁ। ଘରକେ ପଲେଇ ଆଇଲୁ। ଘରକେ ପଲେଇ ଆସ୍ଲା ପରେ ଦେଖୁଛନ୍, ମୁଇଁ ବି ଯେନ୍ ଯେନ୍ଟା ଖେଲଣା ବାବୁ ଲାଗି ଆନି ଦେଇଥିନି, ସେଟା ମାନେ କାଢ଼ିକିନା ବାବୁକେ ଦଉଛେଁ, କାହିଁକିନା ସେ ତାକେ ବହୁତ ଭଲ୍ ଲାଗିଥିଲା ଏଇ ବାଜା। ଆଉ ତାକେ ମୁଇଁ ଦଉଛେଁ, ସତେ ବଜେଇ ପାରବା କି କାଣା କେନ୍ତା କରବା କହିକରି। ଦେଖୁଛନ୍, ଏଇନା ଯେନ୍ ଦଉଡ଼ିଟେ ଲାଗିଥିଲା, ତାକେ ଯେନ୍ଟା ଉଲେଇ ହେଇକରି ବଜାବା କଥା, ସେଟାକେ ଇନ ବାବୁ ଛିଣ୍ଡେଇ ଦେଇଛେ। ତାର୍ ବାପା ଏଇଟା ବାନ୍ଧି ଦଉଛନ୍ କି ଉଲେଇ ହେଇକିନା ହେଲେ ବଜାବା କହିକରି। ଛୁଆ ଲୋକ୍ ତ ଜାଣିଛନ୍, କାଏଁ ଖେଲଣା ଗୁଟେ ପ୍ଲାଷ୍ଟିକ୍ର ଯେନ୍ ଜିନିଷ୍ ହେଲେ ଛନେ ହେଲେ ଖେଲବେ କେଁ। ବାକି ସେ ଖୁସିରେ ଏଇନେ ଦେଖୁଛନ୍ ବଜଉଛେ, ଆଉ ତାକେ ଭଲ୍ ବି ଲାଗୁଛେ ବାଜା ବଜାବାର ଭାରି ଇଚ୍ଛା ଆର। ଯଦି ଆମର୍ ଭିଡ଼ିଓ ଆପଣମାନକେ ଭଲ୍ ଲାଗଲା ବେଲେ ଲାଇକ୍ କରବେ ଆଉ କମେଣ୍ଟ କରବେ, ସବସ୍କ୍ରାଇବ୍ କର ତ ବିଲକୁଲ ବି ନାଇଁ ଭୁଲବେ।